ଆଜ୍ଞା ନମସ୍କାର। ଆଜିର୍ ଇ ଭିଡିଓରେ ମୁଇଁ ଆପଣକେ ବତାମି, ଇ ଚିକ୍ସ ମାନେ ଯେନ୍ ଅଛନ୍, ଇଟା ଡେ 2 ନମ୍ବର, 2 ନମ୍ବର ଦିନ ଆଏ। ଡେ 2 ଚିକ୍ସ ମାନକୁ କେନ୍ତି ମ୍ୟାନେଜ୍ କରି ରଖମା, ଇ ବିଷୟରେ, ଇ ବାବଦରେ ମୁଇଁ ଆପଣମାନକେ ଆଜି ବତାମି। ତ ଆଜ୍ଞା ମାନେ ଦେଖିପାରୁଥିବେ, ଏ ଚିକ୍ସ ମାନେ ଅଛନ୍। ଇ ଚିକ୍ସ ପିଓର, 100% ପିଓର ଅରିଜିନାଲ, ଆମର ଖାଣ୍ଟି ଗାଉଁଲି ଦେଶୀ ଚିଆଁ ହେଲା। ଯଦି ଆପଣମାନକେ ଦରକାର ବି, ଆପଣ ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରିବେ, ଡିସପ୍ଲେରେ ମୋର୍ ନମ୍ବର ଦେଇଦେବି ହେଲା। ଦେଖୁନ୍ ଆଜ୍ଞା, ଏତାର ମ୍ୟାନେଜମେଣ୍ଟ କେନ୍ତି କର୍ମା। ଯେତେବେଲେ ଚିକ୍ସ ହଉଛନ୍, ତାଙ୍କୁ ତାମାନେ 15ରୁ ବେଶୀ ନାଇଁ, ମାସେ ତକ୍, ପୁରା ମିନିମମ୍ ମାସେ ତକ୍ ଗରମ ଦରକାର ବ୍ରୁଡ଼ିଂ। ବୋଇଲେ ଯେତେ ବଡ଼ ବଡ଼ ହେବେ ଟିକେ କମ୍ କମ୍ ଗରମ ଦରକାର, ବାକି ଷ୍ଟାର୍ଟିଂରୁ ଟିକେ ଅଧିକା ଗରମ ଦରକାର। ଏଥିର୍ ଲାଗି ମୁଇଁ ଗୁଟେ ଏନ୍ତା ପେଟି ଭଳିଆ ଗୁଟେ ଜିନିଷ୍ ନେଇଛେ। ଦେଖୁନ୍, ଏ ପେଟି ଅଛେ ଏଇଟା, ହେଲା। ଇ ପେଟି ଉପରେ କାଁ କରିଛେ, ଗୁଟେ ବାଡ଼ି ସାହାଯ୍ୟରେ, ବାଉଁଶ ବାଡ଼ି ସାହାଯ୍ୟରେ, ହେଲା, ଏ ବଲ୍ ଗୁଟେ ବନ୍ଧା ହେଇଛେ ୟା ତଲେ। ଇ 100 ୱାଟ୍ର ବଲ୍ ଦିଆହେଇଛେ। ଇ 100 ୱାଟ୍ର ବଲ୍ ଦେବାର ମାନେ କାଣା କି, ତାମାନେ ଇ ଗରମ ଦେବା, ହେଲା, ହିଟ୍ ପ୍ରଡ୍ୟୁସ୍ ହେବା ଇ ବଲ୍ରୁ। ଇ ହିଟ୍ ପ୍ରଡ୍ୟୁସ୍ ଯେନ୍ ହେବା, ଇ ଚିକ୍ସ ମାନକୁ ଯେନ୍ ଗରମ ଦରକାର, ଇନୁ ଅଟୋମେଟିକ୍ ଚିକ୍ସ ମାନକୁ ଗରମ ମିଲିଯିବା, ଆଉ ଚିକ୍ସ ମାନେ ବହୁତ ହେଲ୍ଦି ରହିବେ, ଆଉ ତାଙ୍କର ଗ୍ରୋଥ୍ ବି ଠିକ୍ ଠାକ୍ ହେବା। ତ ଆଜ୍ଞା ମାନେ, ଯେତେବେଲେ ଆମେ ଚିକ୍ସ ଆନସୁଁ, ତାଙ୍କର ଲାଗି ଫିଡ଼ିଂ କରବାର୍ ଲାଗି ବହୁତ ଅସୁବିଧା ଆସି, ଡ୍ରିଙ୍କର୍ ବି ଅସୁବିଧା ଆସି। ଯଦି ବଡ଼ ଡ୍ରିଙ୍କର୍ ଦେମା, କାଁ ହେବା, ସେମାନେ ତାପରେ ଚଢ଼ି ଯାଏସନ୍, ତାପରେ ପଡ଼ି ଯାଏସନ୍, ମରି ଯାଏସନ୍। ଆରୁ ଯେନ୍ ଜାଗାରେ ରଖିସୁଁ ବି, ତାମାନେ ପାନି ମାନେ ପକେଇ ଦେସନ୍, ଆର୍ ଜାଗାଟା ବହୁତ ଉଦା କରିଦେସନ୍। ହେଥିର୍ଲାଗି ଆପଣମାନେ ଦେଖିପାରୁଥିବେ, ମୁଇଁ ଗୁଟେ ଯୁଗାଡ଼ୁ ଆଇଡ଼ିଆ ଲଗେଇକରି ମୁଇଁ ଘରେ ଗୁଟେ ଡ୍ରିଙ୍କର୍ ବନେଇଛେ। ଦେଖୁନ୍, ଏଇଟା ଗୁଟେ ବୋତଲ, ବିସଲେରୀ ବୋତଲ, ତାର୍ ତଲେ ଗୁଟେ ଖାପନି ଅଛେ, ଆମର ଡବାର ଖାପନି, ଆପଣମାନେ ଦେଖିଛନ୍, ଡବାର ଖାପନି ଗୁଟେ। ଏ କେନ୍ତି ମୁଇଁ କରିଛେଁ ଦେଖୁନ୍, ଏ ଅଟୋମେଟିକ୍ ଯେତେ ପାନି ପିଇବେ, ହେତ୍କି ପାନି ଭିତରୁ ବାହାରୁଥିବା। ଯେତେ ପାନି ପିଇବେ, ହେତ୍କି ପାନି ଭୁଟଭୁଟି ଆଉଛେ ଦେଖୁନ୍। ଯେତେ ପାନି ଟିକେ ପିଇବେ, ଚୁଞ୍ଚ ମାରବେ ନା, ଯେତେ ପାନି ପିଇବେ, ହେତେ ପାନି ଅଟୋମେଟିକ୍ ବାହାରକି ଆସବା, ଏକ୍ସେସ୍ ପାନି ଅଧିକା ନାଇଁ ଆସେ, ହେଲା, ଆର୍ ପାନି ଭିତରେ ନାଇଁ ପଡ଼େ। ଆପଣ ଦେଖୁନ୍, ଭୁଟଭୁଟି ମାରୁଛେ, ଭୁଟଭୁଟି ମାରୁଛେ, ଯେତେ ପାନି ସରୁଛେ, ହେତ୍କି ପାନି ସେ ଖାପନି ଉପରେ ପଲେଇ ଆଉଛେ। ତ ଆଜ୍ଞା ମାନେ, ଇ ସିଷ୍ଟମଟା କେନ୍ତି କରାହେଇଛେ, ମୁଇଁ ଆପଣଙ୍କୁ ଏବେକେ ବୋତଲ ଟେଗାଲେ କାଁ ହେବା କି ପାନିଟା ପଡ଼ିଯିବା। ଯଦି ଆପଣମାନଙ୍କୁ ଦରକାର ଅଛେ ବୋଇଲେ କେନ୍ତି ପୁରା ଡିଟେଲ୍ସ ଆପଣଙ୍କୁ ବତେଇଦେମି, ଫିର୍ ବି ସର୍ଟଲି ଇ ଭିଡିଓରେ ବତେଇ ଦଉଛେଁ। ଦେଖୁନ୍, ଏନ୍ତା ବୋଟଲ ଗୁଟେ ନେବେ, ଏନ୍ତା ବୋଟଲ ଗୁଟେ ନେବେ, ତାପରେ ଖାପନି ନା ଅଛି, ବେଶୀ ବଡ଼ ଚଉଡ଼ା ନାଇଁ ଥିବା, ଯେନ୍ତିକି ଭଲ୍ ରହେବା, ଟିକେ ଟିକେ ଛାଡ଼ବା, ଯେନ୍ତି ଚୁଞ୍ଚରେ ପାନି ପିଇ ପାରବେ, ଟିକେ ଏନ୍ତା ଗେପ୍ ରହେବା, ଇ ଗେପ୍ କଥା କହୁଛେଁ ମୁଇଁ, ଏନ୍ତା ଗେପ୍ ରହେବା, ଏନ୍ତା ଡବାର ଖାପନି ଗୁଟେ ନେବେ, ହେଲା। ତାପରେ କାଁ କରବେ କି, ଇ ଡବା ନା ଅଛି, ବିସଲେରୀ ଡବା, ବିସଲେରୀ ଡବାର ପୁରା ଲାଷ୍ଟରେ କେନ୍ ତାର ଟିକେ ଗରମ କରିକି କଣା କରିଦେବେ, ହେଲା, ଟିକେ କଣା କରିଦେବେ, ପାନି ଆସଲା ଭଳିଆ କଣା କରିଦେବେ। ତାର ଉପରେ ଆଉ ଗୋଟେ କଣା କରିଦେବେ, ତଲେ ଉପରେ ଦୁଇଟା କଣା କରିଦେବେ, ହେଲା। ତଲେ ଗୁଟେ, ପୁରା ତଲେ ଗୁଟେ, ଟିକେ ଛାଡ଼ିକିରି, ତଲରୁ ଟିକେ ଛାଡ଼ିକିରି କଣା ଗୋଟେ କରିବେ, ତାର ଉପରେ ଆଉ ଗୋଟେ କଣା କରିଦେବେ। ମୁଇଁ ଆପଣଙ୍କୁ ଦେଖେଇଦେଲି, ଲିଖିଛି ସେଟା ପାନି ପଡ଼ିଯିବା, ସେখানে ଦେଖ। ଦେଖୁନ୍, ଏଇଟା ବି ଜାନି ପାରୁଛନ୍ କହି ନା ପାରେ। ଏ ଦୁଇଟା କଣା ଅଛି, ତଲେ ଗୁଟେ ଉପରେ କଣା ଅଛି। ଆପଣ ବି ଏମିତି କଣା କଲେ କାଁ ହବା କି ଆପଣ ଇଜିଲି ମାର୍କେଟରୁ 200-300 ଟଙ୍କା ସାରିକିରି ତାମାନେ ଡ୍ରିଙ୍କର୍ ନା ଆନଲେ ବି ଚଲବା। ଆପଣ ଏନ୍ତିକିରି ବି ଡ୍ରିଙ୍କର୍ ବନେଇ ପାରବେ। ଆଉ ଖାଇବାର୍ ଲାଗି ତ ମୁଇଁ ତଲେ ଦେଇ ଦେଇଛେଁ ଏବେକା, ମାନେ ଫିଡ଼ରରେ ଖାଇ ନାଇଁ ପାରନ୍, ହେଥିର୍ଲାଗି ମୁଇଁ ଫିଡ଼ର ନାଇଁ ଦେବାର୍ ତାଲ୍, ଆଜି ଫିଡ଼ର ଦେମା। ତ ଆଜ୍ଞା ମାନେ, ଇ ଇନଫରମେସନଟା ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ କରିକି କମେଣ୍ଟ ସେକ୍ସନରେ ବତଉନ୍। ଭିଡିଓକେ ଇନେ ରଖମା ଆଜ୍ଞା ମାନେ, ନମସ୍କାର।